ବର୍ଷା ପାଗ୍ ଦେଖିକରି ଇଚ୍ଛା ହେଲା କ୍ରିସ୍ପି ଚନା ବନାବାର୍ ଲାଗି। ସେଥିର୍ ଲାଗି ମୁଇଁ ଇନେ କାବଲି ଚନାକେ ରାତି ସାରା ବୁତରେଇ କରି ପ୍ରେସର କୁକରରେ ନୁନ୍ ଟିକେ ଦେଇକରି ଚାରଟା ସିଟିରେ ବନ୍ଦ କରିକିନା ଅଲଗାଲି। ଆଉ ସେଥି ବେସନ 2 ଚାମୁଚ, ଚାଉଲ ଗୁଣା 2 ଚାମୁଚ, ମିର୍ଚା ପାଉଡର, ଜିରା ପାଉଡର, ନୁନ୍ ଟିକେ ବାଗିର୍, ସୁରସୋ ତେଲ ଅଧା ଚାମୁଚ, ଭୁରସିଙ୍ଗା ପତରକେ ଟିକେ ବାଗିର୍ କାଟିକିନା ପକାଲି, ଅଦା ଲେସୁନକେ ଛାଲି ସାଙ୍ଗେ କୁଟି କରି ପକାଲି, ଲେମ୍ବୁ ଫାଲେକେ ଚିପଲି ଆଉ ମିଶେଇ ଦେଲି। ଇଥି ମୁଇଁ 2 ଚାମୁଚ ବାଗିର୍ ପାଏନ୍ ଦେଇକରି ମିଶାଲି, ବେଲେ ଇଟା ଛାନବାର୍ ଲାଗି ପୁରା ରେଡି ହେଇଗଲା। ଏଖେନ୍ ମୁଇଁ ତେଲ କଢ଼େଇ ବସାଲି ଆଉ ଗୁଟେ ଗୁଟେ କରି ସବୁ ଚନାକେ ପକାଲି ଆଉ କ୍ରିସ୍ପି ହେବା ତକ୍ ଉଲ୍ଟେ ପୁଲ୍ଟେ କରି ଛାନିଦେଲି। ଇଥି ମୁଇଁ ଲେସୁନ ଆଉ ମିର୍ଚାକେ ପକେଇ କରି ଛାନଲି, ସ୍ୱାଦ୍ ଆଉ ଟିକେ ବଢ଼ିଯିବା ବୋଲି। ଚାଟ୍ ମସଲା ହଉ କି ଆମଚୁର ପାଉଡର, ପକାବାରଟା ଅପସନାଲ ଏ। ଏଖେନ୍ କ୍ରିସ୍ପି ଚନା ପୁରା ରେଡି ହେଇଗଲା ଖାଇବାର୍ ଲାଗି। ତ ଆପଣମାନେ ବି ଖାଉନ୍ ଆଉ ଏନ୍ଜୟ କରୁନ୍। ଭିଡିଓ ଭଲ୍ ଲାଗଲେ ଚ୍ୟାନେଲକେ ସବସ୍କ୍ରାଇବ କରବା ନାଇଁ ଭୁଲବେ। ଧନ୍ୟବାଦ।